ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଆଜି ଗୁଟେ ସ୍ପେସିଆଲ୍ ବ୍ଲଗ୍ ଆପଣମାନକର୍ ଲାଗି, ଯେନ୍ଟା କି ଆମର୍ ସମ୍ବଲପୁରୀ ମାନେ ସୂତା କି ଶାଢ଼ୀ କି ନେଇକରି, ଡ୍ରେସ୍ କପଡ଼ା ଏନ୍ତା ସବୁକେ ନେଇକରି ଗୁଟେ ଭିଡ଼ିଓଟେ ମୁଇଁ ଆପଣମାନକର୍ ଲାଗି ଖାସ୍ କରି କରି ମୁଇଁ ଗୁଟେ ମାନେ ସ୍ପେସିଆଲ୍ ବ୍ଲଗ୍ ବନେଇଛେଁ, ଯେନ୍ଟା କି ଦେଖୁନ୍ ଆଉ ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଆଉ ଚ୍ୟାନେଲ୍ରେ କେହି ବି ଯଦି ନୂଆ ଅଛନ୍ ତ ସାଙ୍ଗମାନେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ ଲାଗି ନାଇଁ ଭୁଲବେ। ଆଉ ମୁଇଁ ଯେହେତୁ ମା ଘରେ ଅଛେଁ, ଆପଣମାନକୁ ମୁଇଁ ସମ୍ବଲପୁରୀ ମାନେ ଶାଢ଼ୀ, କପଡ଼ା, ସୂତା ଉପରେ ବହୁତ ବଢ଼ିଆ ସବୁ ଜିନିଷ୍ ଦେଖାମି, ଆପଣମାନେ ଦେଖିବେ। ଆଉ ଯେନ୍ ମାନେ ବି ନାଇଁ ଜାନିଥିବେ କେନ୍ତେ କାଣା ହେସି ଯେ, ସେ କପଡ଼ା ବି ମୁଇଁ ଆପଣମାନଙ୍କୁ ବତାମି। ତ ଦେଖୁନ୍, ଇଟା ପହଲା ମାନେ ସୂତା, ଇଟା ହ୍ୱାଇଟ୍ କଲର୍ର ସୂତା ଏ, ଆମର୍ କଟନ୍ ଏ ପୁରା। ତ ଇ ସୂତାକେ ନେଇକେ ମାନେ ଇଟା ମାର୍କେଟରେ ମିଲସି, ଗୋଲ ଗୋଲ ରାଉଣ୍ଡ ରାଉଣ୍ଡ ହେଇଥିସି। ଆଉ ଇଟାକେ କିନି ସେଟାକେ ଘିନି କରି ଆନସନ୍, ମୁଡ଼ା ମୁଡ଼ା ମିଲସି ସୂତା। ତ ସୂତା ମୁଡ଼ାକେ ଆନସନ୍। ଆଉ ଇଟା ପହେଲା ମାନେ କି ସେ ଆମର୍ ଭୁଲିଆ ମାନେ ଆମେ ଉଫୁନା କହେସୁଁ କି ଯେନ୍ ଆପଣମାନେ ଯେ ଯଦି ନାଇଁ ଜାନିଥିବେ ବେଲେ ସେ ଗୁଲେଇଟାକେ ରେହେଟି ବି ବଲସନ୍ କେତେ ଜଣ। ତ ଉଫୁନାନ ଲଗେଇ ନେସନ୍ ପହେଲା। ଆଉ ଇଟାକେ କିନି ଏନ୍ତା ସେ ଅସାରି ନ ମାନେ ଏନ୍ତେ ଯେନେ ଗୁଡ଼ାସନ୍, ଗୁଡ଼େଇ ଗୁଡ଼େଇ କରି କରି ବନାସନ୍, ମାନେ ଏନ୍ତା ବନାବେ। ତାରପରେ ସେଟା ଗୁଟେ ପାର୍ଟ ସରଲା, ସେକେଣ୍ଡ ତାରପରେ କିନି ସେ ଅସାରିକେ ଲଗେଇ କରି ନେଇକି ଆମର୍ ମେସିନ୍ ଦ୍ୱାରା ହେଲା, ତ ଏଟାକେ ପୁରବାର୍ ହେସି, ମାନେ ମେସିନ୍ ଦ୍ୱାରା ପୁରସନ୍। ତ ଏନ୍ତା ବିଷ୍ଟି ବନବା। ଏଟା ଦେଖୁନ୍, ଏଟା ବିଷ୍ଟି ଏ। ତ ଏଟାକେ ଏନ୍ତା ଲମ୍ବା କରି କରି ସୂତା ସେଟା ପୁରି ସାରଲା ପରେ ଏନ୍ତା ବିଷ୍ଟି ବାଗିର୍ ବାହାରିସି। ଏଟାକେ ଗୁଡ଼େଇ କରି ବନା ହେଇସି, ବହୁତ ଲମ୍ବା ହେଇଥିସି, ମାନେ ଯେତ୍କି ହାତ୍ର ଆମେ କପଡ଼ା ବୁନୁଛୁ କିନି, 28 ହାତ୍ର ହେଲେ 28 ହାତ୍, 24 ହାତ୍ର ହେଲେ 24 ହାତ୍, ଏନ୍ତା ତାର୍ ମାନେ। ବେଲେ ଯୁଡ଼େ ଯୁଡ଼େ ଯେନ୍ ଲଗାସନ୍ ନାଇଁ କେଁ କପଡ଼ା, ଆମର୍ ତ 12 12 24 ହାତ୍ ରହେସି, ବ୍ଲାଉଜ୍ ପିସ୍ ଥିଲେ 28 ହାତ୍ ରହେସି, ନା ତ ବ୍ଲାଉଜ୍ ପିସ୍ ନାଇଁ ଥିଲେ 12 12 24 ହାତ୍ ହିଁ ରହେସି। ତ ସେଟାକେ ଏନ୍ତା ବିଷ୍ଟି ବନା ହେସି। ତାରପରେ ଏଟାକେ ଆମେ କଲର୍ କରାହେବା। କଲର୍ କରି ସାରଲା ପରେ, ମୁଇଁ କଲର୍ କଲାଟା ଗୁଟେ ଦେଖେଇ ଦଉଛେଁ। ତ ଦେଖୁନ୍, କଲର୍ କରି ସାରଲା ପରେ ଏନ୍ତା ହେସି ତାର୍ କଲର୍। ଏଟା ଗୁଟେ ହେଲା ରେଡ୍ କଲର୍, ତାରପରେ ଆମର୍ ଦେଖୁନ୍ ହେଲା ଏଟା ୟେଲୋ କଲର୍। ତ ଏଟାକେ କଲର୍ କରଲା ପରେ ଯିଏ ଯେନ୍ତା ବି ଚାହେବା ସେ କଲର୍ କରବା। ଆଉ ଦେଖୁନ୍, ଏଟା ପୁରା ନର୍ମାଲ୍, ପୁରା ହ୍ୱାଇଟ୍ ଏ, ଏଟା ଟୋଟାଲ୍ କଲର୍ ହିଁ କରା ନାଇଁ। ତାପରେ ଏଟା କଲର୍ କରାହେଲା, ଏଟାକେ ମାନେ ରଙ୍ଗରେ କଲର୍ କରାଯାଏସି। ଯେନ୍ କଲର୍ କରବାର୍ କଥା, ବ୍ଲାକ୍, ୟେଲୋ, ରେଡ୍, ଗ୍ରୀନ୍, ଯାହା ବି ମନକେ ଆସଲା, ସେ କଲର୍ କରି ସାରଲା ପରେ ଏଟାକେ ସୂତାରେ ଯୁଡ଼ା ଯାଏସି। ମାନେ ଆମର୍ ଯେନ୍ ଫନି ନାଇଁ କେଁ, ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ, ସେ ଫନି ସେନ ଯୁଡ଼ା ହେବା, ଯେନ୍ଟାକା ଫନି। ସେ ଫନି ଯେନ୍ଟା ମୁଇଁ ଆପଣମାନଙ୍କୁ କହୁଥିଲି, ଇ ଫନି ଇଟା ଦେଖୁନ୍, ଇଟା ମାନେ କପଡ଼ା କଟା ସରି ଯାଇଛେ, ଆଉ ଇନ ଚିର୍ ପକେଇ କରି ଦେଖୁନ୍, ଇଟା କପଡ଼ା କଟା ହେଇଛେ, ଇଟା ଫନି ଏ। ଇନ ଇ ସୂତାକେ ନେଇକେ ଯୁଡ଼ା ହେବା। ତ ଇଆଡ଼ୁ ଯୁଡ଼ା ନାଇଁ ହୁଏ, ଇଟା ହେଲା ଡେବ୍ରି ସାଇଡ୍, ଆମର୍ ଇଟା ହଉଛେ ଭୁଜନି ସାଇଡ୍, ମାନେ ଲେଫ୍ଟ ରାଇଟ୍। ତ ରାଇଟ୍ ସାଇଡ୍ ଆଡ଼ୁ ଇଟାକେ, ଇଟା ଯୁଡ଼ା ହେବା, ଷ୍ଟାର୍ଟିଂ ହେବା ଇ ସାଇଡ୍ରୁ। ବେଲେ ଇ ଭୁଜନି ସାଇଡ୍ ଆଡ଼ୁ ଆମର୍ ଷ୍ଟାର୍ଟ ହେବା। ଆମେ ଇନ ସୂତାକେ ଗୁଟ୍ ଗୁଟ୍ କରି, ଗୁଟ୍ ଗୁଟ୍ କରି ଇଟା ଯୁଡ଼ତେଲ୍ ଯିବେ, ଯୁଡ଼ତେଲ୍ ଯିବେ। ପୁରା ବହୁତ ସାରା ସୂତା ଥିସି, ଦେଖୁନ୍ କେତେଟେ ଯେ। ଇଟା ଇମୁଡ୍ ସେମୁଡ୍ ସୂତାକେ ପୁରା ଯୁଡ଼ା ହେବା। ତ ଏଇଟା ଦେଖୁନ୍, ମୁଇଁ ଗୁଟେ ରେଡ୍ କଲର୍ ଆପଣମାନଙ୍କୁ ମାନେ ବତଉଛେଁ, ବାକି ଇନ ଯଦି ଯେ ଡିଜାଇନ୍ କରବାର୍ ଥିବା, ଇନ କଲର୍ ଇନ ଦେଖିପାରୁଥିବେ ଆପଣମାନେ। ଏଇଟା ଦେଖୁନ୍, ଅଧା ବ୍ଲାକ୍ ଅଛେ, ତାରପରେ ଏଇଟା ଟିକେ ମାନେ ୟେଲୋ କଲର୍ ଟାଇପ୍ର ଅଛେ, ତାରପରେ ଏଇଟା ରେଡ୍ ଅଛେ, ଫିର୍ ଗ୍ରୀନ୍ ଅଛେ, ଫିର୍ ବ୍ଲାକ୍ ଅଛେ। ମାନେ ଏଇଟା ଯଦି କିନି କଲରିଂ ହିସାବେ ଯୁଡ଼ା ହେବା ବେଲେ ଏନ୍ତା କଲର୍ ପଟା ପଟା ହିସାବେ ଏନ୍ତା ବିଷ୍ଟି ମାନେ କିନି ଚାରଟା, ପାଞ୍ଚଟା, ଛଅଟା ବି ଲାଗ୍ସି। ଏନ୍ତା ବିଷ୍ଟି ମାନେ ସେନ ଦେଇ ଦେଇ ପୁରା ଲଗେଇ ଲଗେଇ ସବୁ କଲର୍ର ଏନ ଯୁଡ଼ା ହେବା ସୂତା। ତାରପରେ ସୂତା ଯୁଡ଼ା ସରିଗଲା ପରେ ଇଟାକେ ନେଇକରି ଆମର୍ ନାଇକେଁ କରସନ୍। ଯେନ୍ ଜାଗାରେ ଯେନ୍ ଆମର୍ ମୋର୍ ବ୍ଲଗ୍ରେ ବି ଆପଣମାନେ ଦେଖିଥିବେ କେବେ କେନ୍ତା, ମାନେ ଏନ୍ତା ସୂତାକେ ପୁରା ଲମ୍ବା ହେସି। ସୂତାକେ ଇଟା ପାଇନି କରାରେ ଲମ୍ବା ହେବା। ତାରପରେ ଏଟାକେ ଥିର୍ ମଡ଼ ଦେଇ କରି କିନି ସେ କୁଚିଟେ କାହାଡ଼ି କରି ସବୁ କରି କରି ଗୁଡ଼େଇ ଗୁଡ଼ା କରି ଘରକେ ଅନା ହେସି, ମାନେ ମୁଏର୍ରେ ମୁରି କରି ଅନା ହେସି। ଅନା ହେଇ ସାରିଲା ପରେ ଯେନ୍ଟାକି ମୁଇଁ ଆପଣମାନଙ୍କୁ ଦେଖେଇଲି, ବାପା ଘରେ ଲଗେଇ କରି ବୁନୁଛନ୍। ତ ଏନ୍ତା ମଙ୍ଗା ସାଲେ ଲଗା ହେବା। ତ ତ ମୁଇଁ ନିଜେ ଯାଉଛେଁ, ଇହାଦେ ବସ୍ମି, ମଙ୍ଗା ସାରିଲେ ଆପଣମାନଙ୍କୁ ଦେଖାମି। ବାପା ଇହାଦେ ନାଇଁ ବୁନବାର୍। ଆଉ ଏଇଟା ଦେଖୁନ୍, ସେ ମୁଏର୍, ଯେନ୍ଟା କି ମୁଏର୍ରେ ମୁଡ଼ି ମୁଡ଼ି ଅନା ହେଇସି। ଏଇଟା ତନାସରା କରି ସାରିଲା ପରେ ମୁଏର୍ନୁ ଗୁରା ହେସି, ତାରପରେ ଇଏକି ମଙ୍ଗା ସାରିଲେ ସାଁତରେ ଲଗା ଯାଏସି ଆନିକରି। ଆଉ ଦେଖୁନ୍, ଏଇଟା ମଙ୍ଗା ସାରିକେ ମୁଇଁ ପଲେଇ ଆସ୍ଲି। ଆଉ ଇନ ମଙ୍ଗା ସାରିଲେ ଦେଖୁନ୍, ବାପା ଘରେ ଯେନ୍ତା ମୁଇଁ ଫନି ଦେଖାଲି ଆପଣମାନଙ୍କୁ, ହେ ହିସାବେ ଦେଖୁନ୍, ଇନ 20ଟି କଲର୍ କଲର୍ କରି ଯୁଡ଼ା ହେଇଛେ। ମାନେ ଇଟା ହଉଛେ ସାଟିଂ ବୁନା ହଉଛେ, ମାନେ ଥାନ୍ କପଡ଼ା, ଯେନ୍ଟା କି ଡ୍ରେସ୍ କପଡ଼ା ବୁନା ହଉଛେ। ତ ଇନୁ ଦେଖୁନ୍, ସବୁ କଲର୍ର ଅଛି, ରେଡ୍, ବ୍ଲାକ୍, ୟେଲୋ, ଗ୍ରୀନ୍ କରି କରି କଲର୍ କଲର୍ ହିସାବେ ଯୁଡ଼ା ହେଇଛେ ସୂତା। ଆଉ ଜଣେ ଯଦି ଚାହେବା କିନି ଖାଲି ଗୁଟେ କଲର୍ରେ ବି ବୁନି ପାରବା, ଆଉ ଜଣେ ଯଦି ଚାହେବା ବେଲେ 10ଟା କଲର୍ ବି କରି କରି ବୁନି ପାରବା, ହେନ୍ତା କଥା। ନିଜର୍ ହିସାବେ କଲର୍ ଡିଜାଇନ୍ ନିଜେ କରବେ, କେନ୍ତା ଡିଜାଇନ୍ କରବେ, କେନ୍ତା କଲର୍ କରବେ। ବାକି ଇ ଡ୍ରେସ୍ କପଡ଼ା କିନି ପୁରା ନୂଆ କପଡ଼ା ଏ, ଏଇଟା ବହୁତ ଚଲୁଛେ, ନୂଆ ଡିଜାଇନ୍ଟେ ଏଇଟା ବାହାର କରାହେଇଛେ। ତ ଇନୁ ଦେଖୁନ୍, ଫେରା ଫେରା ବାଗିର୍ ହେଇଛେ, କଉଡ଼ି ପଡ଼ିଛେ, କମ୍ ପଡ଼ିଛେ, ତାର୍ ବାହାରେ କିନି ସବୁ କଲରିଂର ପଟା ମାନେ ଅଛେ। ଆଉ ଇତାର୍ ଦାମ୍ ବି ଅଧିକା ଏ। ତ ଯେନ୍ ମାନେ କପଡ଼ା ଘିନୁଥିବେ, ଇ କପଡ଼ା ଦେଖିକରି ବି ଜାନିଥିବେ କେତେ ପଡୁଥିବା ଯେ କାଣା। ଆଉ ଏଇଟା ଦେଖୁନ୍, ଅରିଜିନାଲ୍ ପୁରା ସମ୍ବଲପୁରୀ ସୂତା ପୁରା, ମାନେ ପୁରା ପିଓର କଟନ୍ ସୂତା ଏ। ଆଉ ଇ କପଡ଼ାକେ ଆପଣମାନେ ଯଦି ଚାହେବେ ମାର୍କେଟରେ ଘିନବାର୍ ଲାଗି ବେଲେ କିନି ଆପଣମାନଙ୍କୁ ମାନେ ବୁନକର୍ ପାଖେ ଘିନଲେ ଯେତ୍କି କମ୍ରେ ମିଲି ଯାଏସି, ନାକେ ମାର୍କେଟରେ ଆପଣମାନଙ୍କୁ ବହୁତ ଅଧିକା ରେଟ୍ ଟିକେ ପଡ଼ବା। ମାନେ କି, ଦେଖୁନ୍, ବୁନକର୍ରେ ଇଟା କିନି 10,000ରେ ମିଲି ଯାଏସି ଗୁଟେ ଥାନ୍, ବାକି ବାହାରେ ଯଦି ଘିନବେ ନେଇକେ 10,000ରୁ ଉପରେ, ମାନେ 11,500, 12,000 ଖଣ୍ଡେ ପଡ଼ିଯିବା, ମାନେ 1500, 2000, ମ୍ୟାକ୍ସିମମ୍ 2000 ଟଙ୍କା ପ୍ଲସ୍ ଥିସି ବାହାରେ ଘିନଲେ ଆମକୁ, ଯେନ୍ ଆମର୍ ଦୁକାନ ମାନକୁ କପଡ଼ା ମିଲୁଛି। କିନ୍ତୁ ବୁନକର୍ରେ ଯଦି ଘିନବେ ନେଇକେ କପଡ଼ା ବହୁତ କମ୍ରେ ମିଲସି। ଯଦି ଆପଣମାନଙ୍କୁ କାହାକେ ବି ଦରକାର ଅଛି ନେଇକେ ମତେ କମେଣ୍ଟ କରି କରି ବତାବେ, ଆଉ ମୁଇଁ ତାର୍ କହେମି କପଡ଼ା କାଣା, କେନ୍ତା କାଣା, ରେଟ୍ କେତେ କାଣା। ତ ଆପଣମାନଙ୍କୁ କହିନେଲି ନା ମୁଇଁ, 10,000 ପଡୁଛି ତାର୍ ଯୋଡ଼ା ପୁରା ଗୁଟେ ସାଟିଂର। ତ ବହୁତ ବଢ଼ିଆ ଦିଶଛି ଏଇ କଲର୍, ଆଉ ବହୁତ ବଢ଼ିଆ ମାନେ ଡିଜାଇନ୍ ବି ହେ। ଆଉ ସବୁବେଲେ ନେଇକେ ନୂଆ ନୂଆ କଲର୍, ନୂଆ ନୂଆ ଡିଜାଇନ୍ ଲଗାବେ, କପଡ଼ା ବହୁତ ଚଲସି। ଆଉ ମତେ କିନି ବହୁତ ଜଣ କହୁଥିଲେ ବି ଶାଢ଼ୀ ଆଉ କପଡ଼ା ଉପରେ ପୁରା ସମ୍ବଲପୁରୀର ଗୁଟେ ଭଲ୍ ଭିଡ଼ିଓଟେ ବନାବ ବୋଲିକରି, ତ ଖାସ୍ ଆପଣମାନଙ୍କର ଲାଗି ମୁଇଁ ଆଜ୍ ଭିଡ଼ିଓ ବନେଇଛେଁ। ଆଉ ମୁଇଁ ତ ନାଇଁ ବୁନୁଥେ ବହୁତ ଦିନ ହେଲାନ, ବାକି ମୁଇଁ ଇଟା ଆପଣମାନଙ୍କର ଲାଗି ଖାଲି ଦେଖାବାର୍ ଲାଗି ବୋଲି ଖାସ୍ କରି ମୁଇଁ ଆଜ୍ ମଙ୍ଗାସାଲ୍କେ ବି ଆସିଛେଁ। ଆଉ ଇନ ମୁଇଁ ବୁନମି, ଆପଣମାନେ ଇନୁ ମତେ ଦେଖିପାରବେ କେନ୍ତା ମୁଇଁ ବୁନୁଛେଁ ଯେ। ଆଏ ବସିଆ। ତ ଦେଖୁନ୍, ଇନ ବାବୁ କେନ୍ତା ବୁନୁଛେ ଯେ, ଆଉ ମତେ କଲି କରୁଛେ, ବୁନି ନା ଦେଲା। ବହୁତ ଦିନ ହେଲାନ ମୁଇଁ ନାଇଁ ବୁନୁଥି, ଆଉ ତ ମୁଇଁ ଭିଡ଼ିଓ ଟିକେ କରବାର୍ ଲାଗି ହେଲେ ବୁନମି ବେଲି ସିନା ବସିଛି। ଦେଖୁନ୍ ଆଗେ। ବୁନି ପାରୁଛୁ? ନା ପାରବା? ବୋଲେ ପଲା। ପଲା। ଆର୍ ରିସ୍ମି ନ ପିଟା ମରା କରୁଛି, ଆଉ ସବୁ କୁଇକେ ଫିକି ନଉଛି। ଦେଖୁନ୍, ଏଇଟା ଆମର କୁଇ। ଏଟାକେ, ମାନେ ଏଇଟା ସେ ରହଟା ନ ଗୁରା ହେସି, ତାରପରେ ଏଇଟା ବୁନବାର କାମ ହେସି। ମାନେ ରହଟା ବୋଇଲେ ଆପଣମାନେ ଯଦି ବୁଝି ନା ପାରବାର ବୋଇଲେ ମୁଇଁ ଅରଟ ବୋଲି ଦଉଛେଁ, ଅରଟ ନ ଗୁରାସନ୍, ତେହେରୁ ବୁନସନ୍। କାଁ କଲା ନରି ଗୋ? ତ ଦେଖୁନ୍, ଏଇଟା ଏନ୍ତି ହିଁ ବୁନସନ୍। ଏ ବାବୁ, ଏନ୍ତି ଧର ତ ଟିକେ ଦେଖା। ଏନ୍ତି ଧର ତ। ହଁ, ଦେଖା। ଟିକେ। ହଁ। ନା, ଉରା ନା ରଖିମା। ଘିଚରାଟା ଉରା। ତ ଦେଖୁନ୍ ଇଟା ସାଙ୍ଗମାନେ, କେନ୍ତା ଆମର୍ ଅରିଜିନାଲ୍ ସୂତା କଟନ୍ ଶାଢ଼ୀର ସୂତା କେନ୍ତା ଥିସି ଯେ, ଇଟା ପିଓର କଟନ୍ ଏ। ଆଉ ଇଟା ନେଇକେ ଇଟା ସାଟିଂ ବୁନା ହଉଛେ। ସାଟିଂ ବୋଇଲେ ଇଟା ଡ୍ରେସ୍ କପଡ଼ା ଏ। ତ ଦେଖୁନ୍ ଇଟା, ମୁଇଁ ଇଟା ସିଧା ମାନେ ଆମର୍ ଯେନ୍ ଫୁଇ ବରିଥିସନ୍ ନେଇକେ, ଫୁଇ ନ ମୁଇଁ ଇଟା ଘିଚିକରି ଆପଣମାନଙ୍କୁ ଦେଖଉଛେଁ। ଇଟା ଅରିଜିନାଲ୍ ପୁରା ସୂତା। ଆଉ ଏଥିରେ ଦେଖୁନ୍ ଇଟା, ଇହାଦେ ଇଟା ନେଇକେ ଇ ସାଟିଂ ମାନେ ଇ କପଡ଼ା, ଡ୍ରେସ୍ କପଡ଼ା ଆମର୍ ମେହେର୍ ମାନଙ୍କର୍ ତ ଶସ୍ତା କି ମିଲି ଯାଏସି। ତ ତ ଦେଖୁନ୍, ଇଟା ବହୁତ ପୁରା ଯେନ୍ଟା କି ବହୁତ ବଢ଼ିଆ ଡିଜାଇନଟେ ଏ। ଆର୍ କିନି ଇତାର୍ ଶାଢ଼ୀ, ଇଟା ମାନେ ଇ ସାଟିନ୍ଟା ଡ୍ରେସ୍ କପଡ଼ାଟା ବହୁତ ଚଲସି। ଆଉ ଯେତ୍କି ଲଗା ହେଇଛେ ନେକେ ଇଟା ଲାଙ୍ଗେ, ତାର୍ ମାନେ ଗୁଟେ ଲାଙ୍ଗ କି ଇଟା କିନି, ଇତାର୍ ରେଟ୍ଟା ହଉଛେ 10,000 ଟଙ୍କା। ତ ଆମର୍ ମେହେର୍ ମାନଙ୍କର୍ ନ ଇଟା ଶସ୍ତା କି ପାଏବେ, ବାକି ବାହାରୁ ଯଦି ଘିନବାର୍ କେ ଆପଣମାନେ ଚାହେଁବେ କିନି, ଆପଣମାନଙ୍କୁ 10ରୁ 12,000 ପଡ଼ିଯିବା, ମାନେ 1500, 2000 ଅଧିକା ହିଁ ପଡ଼ବା, ଆଉ କମ୍ରେ ନାଇଁ ପାନ୍ ଆପଣମାନେ। ଆଉ ଇଟା ଆମର୍ ଡାଇରେକ୍ଟ ଘରୁ ଯେନୁ ଆମର୍ ବନା ହଉଛେ, ହେଥିର୍ ଲାଗି ବୋଲିକରି ଆପଣମାନଙ୍କୁ ଦେଖଉଛେ ଆମେ, କମ୍ ହିଁ ପଡ଼ବା। ତ 10,000ରେ ମିଲିଯିବା। ଯଦି କାର୍ ଦରକାର ଅଛି ବି ମତେ କମେଣ୍ଟ କରି କରି ବତାବେ। ଆଉ ମୁଇଁ ବି ଆଉ ଯେତେବେଲେ ବି ଯେନ୍ ଡିଜାଇନ୍ ଆସଲେ ଲାଗିଥିଲେ ଦେଖାମି ମୁଇଁ ଆପଣମାନଙ୍କୁ। ସବୁବେଲେ ନୂଆ ନୂଆ ଡିଜାଇନ୍ ଲାଗିଥିସି। ଆଉ କପଡ଼ା ହେଲେ କି କିନି ନାଇଁ ରହେ, ନେଇଯାଏସନ୍ ସାଙ୍ଗେ ସାଙ୍ଗ୍। ଆଗରୁ ମାନେ କପଡ଼ା ଅର୍ଡ଼ର ହେଇଯାଇଥିସି। ତ ଆପଣମାନଙ୍କୁ ବି ଯଦି ଦରକାର କିନି ଆପଣମାନେ ଅର୍ଡ଼ର କରିପାରବେ, ଆପଣମାନଙ୍କୁ ଇଟା ଗୁଟେ ଲାଙ୍ଗ 10,000ରେ ମିଲିଯିବା। ବାକି ବାହାରୁ ଯଦି ଘିନବେ ବେଲେ ଆପଣମାନଙ୍କୁ 12,000 ହିଁ ପଡ଼ବା। ତ ଦେଖୁନ୍, ଇଟା ୟେଲୋ, ଗ୍ରୀନ୍ ଆଉ ରେଡ୍ ଆଉ ବ୍ଲାକ୍ ଉପରେ ଅଛି। ଆଉ ବହୁତ ବଢ଼ିଆ ଫୁଲ୍ ବି ହେଇଛେ, ଫେରା ବି ପଡ଼ିଛେ, ଆଉ କଉଡ଼ି ମାନେ ବି ଅଛି, ବାନ୍ଧ କମ୍ ବି ଅଛି ଦେଖୁନ୍, ଆଉ ମାନେ କଲର୍ ଭରା ସବୁ କମ୍ ମାନେ ଏ। ଆଉ ଦେଖୁନ୍, ଆଉ ଏଇଟା ପୁରା, ଏଇଟା ସୂତା ଆମେ ପୁରା ଭଲସେ ଆପଣମାନଙ୍କୁ ଦେଖଉଛେ। ଏ ମା, ସୂତା ଟିକେ ଛିଡ଼ା ତ। ଘିଚ୍ ତ ଟିକେ ନା, ହଁ। ଆଉ ଏଇଟା ଦେଖୁନ୍, ଏଇଟା ଯେନ୍ତା ଗୁରା ହେସି ନାଇଁ କେଁ, ଏଇଟା ଆମର୍ ପୁରା ଅରିଜିନାଲ୍ ସୂତା। ତ ଆପଣମାନେ ଦେଖିଲେ କେନ୍ତା ମୋର୍ ବାପା ଘରେ କାମ୍ କରସନ୍, ସୂତା କାମ୍, ଆଉ ଆମର୍ ବୁଲିଆ ମାନଙ୍କର୍ କାମ୍ ଇଏ, ଆମର୍ ଯେନ୍ଟା କି ଛୋଟ୍ ଦିନୁ ଏଇଟା ଆମର୍ ତାର୍ ମାନେ କାଣା, ତ ଆମର୍ ଭୁଲିଆ ମାନଙ୍କର୍ ହି ରୋଜଗାର୍ ଏଇଟା, ମାନେ କପଡ଼ା, ଶାଢ଼ୀ, ଡ୍ରେସ୍ ଇଟା ମାନେ ହି ବନାସନ୍ ଆଉ ଇଥିର୍ ବେପାର୍ କରସନ୍। ତ ବୁଲିଆ ମାନେ ଦେଖିଥିବେ ବି ଆପଣମାନେ, ବହୁତ ଜାଗାରେ ବହୁତ ସମ୍ମାନିତ ବି ହେଇ ସାରିଲେନ ଆମର୍ ମେହେର୍ କପଡ଼ାକେ ନେଇକରି, ବୁଲିଆ ମାନଙ୍କର କପଡ଼ାକେ ନେଇକରି। ତ ଆପଣମାନେ ଦେଖିଲେ ଇ ଭିଡିଓଟା ଖାସ୍ କରି ଆପଣମାନଙ୍କର ଲାଗି, ଖାଲି ଇ ମଙ୍ଗା ଶାଲର୍ ଭିଡିଓ ଲାଗି ମୁଇଁ ଆପଣମାନଙ୍କୁ ଦେଇଛେଁ, ଭିଡିଓ ସେୟାର କରିଛେଁ। ତ ଆପଣମାନଙ୍କୁ ଯାହାକି ବି ଦରକାର ଅଛି ନାଇଁ କେଁ, ମାନେ ଆମର୍ ଇ ସମ୍ବଲପୁରୀ କପଡ଼ା, ଆପଣମାନେ କମେଣ୍ଟ କରିକରି ଜରୁର ବତାବେ ଆଉ କହେବେ, ଆପଣମାନଙ୍କୁ ବହୁତ ଶସ୍ତାରେ ମିଲିଯିବା। ତ ଆଶା ଯେ ଆପଣମାନଙ୍କୁ ଭିଡିଓ ଭଲ୍ ଲାଗିଥିବା ସାଙ୍ଗମାନେ। ଯଦି ଭଲ୍ ଲାଗିଛି, ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ ଲାଗି ନାଇଁ ଭୁଲବେ। ସାଙ୍ଗମାନଙ୍କର ସାଙ୍ଗେ, ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ଭିଡିଓକେ ଟିକେ ସେୟାର କରିଦେବେ। ଦେଖା ହେମା ଫିର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ରେ।